ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜି ମୁଇଁ ବନଉଛେଁ ଗୁପଚୁପ୍। ତ ଦେଖୁନ୍, ସବୁ ସାମାନ୍ ମୁଇଁ ଆନିକରି ଥୁଇ ସାରିଲିନ। ଆଉ ଇଟା ସୁଜି ଫାଡ଼ିଛେଁ, ଆଉ ସୁଜି ନେଇଯାଉଛେଁ ମୁଇଁ ଏଥିରେ 4 ଚାମଚ। 4 ଚାମଚ ସୁଜିକେ, ସୁଜି ଯେତେ ଦିଆହେବା ତାର୍ ହାଫ୍ ଦିଆହେସି ମଇଦା। ତ 4 ଚାମଚ ସୁଜିକେ କେତେ ଦେମି? 2 ଚାମଚ ଦେମି ମଇଦା। ଆଉ ଟାଇମ୍ ହେଇଗଲାନ ଇହାଦେ 8:30, 9 ହେନ୍ତା ହେବା, ମୁଇଁ ଟାଇମ୍ଟା ନାଇଁ ଦେଖିନ। ଆଉ ମୁଇଁ ଯେତେବେଲେ ଏଟା ବନାଲି, ସେତେବେଲେ 8:30, 9 ହେଇଥିଲା। ତ ପରେ ଟିକେ ମୁଇଁ ଏଟା ଭଏସ୍ ଓଭର୍ ଦେଇ ଦେଇଛେଁ ଆଉ ସାଙ୍ଗେ ସାଙ୍ଗେ ଭିଡ଼ିଓଟା ଅପଲୋଡ଼୍ କରିଦେଇ ସାରିଛେଁ। ତ ମଇଦା ଏଥିରେ 2 ଚାମଚ ନେଲି। ଆଉ ଦେଖୁନ୍, ଏଥିରେ ନେଇଛେଁ ମୁଇଁ ଗରମ ପାନି। ଗରମ ପାନି ନେଲେ କାଣା ହେସି କି ସୁଜିଟା ପୁରା ଫୁଲି ଯାଏସି, ଗରମ ପାନିରେ ବଢ଼ିଆ ହେସି। ତ ଏଥିରେ ଧୀରେ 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 ମୁଇଁ ଘାଣ୍ଟି ଦଉଛେଁ। ଆଉ ଇଟାକେ 15-20 ମିନିଟ୍ କିନି ଚକଟି ଦେଇକିରି ରଖିଦେମି। ରଖିଦେଲେ ବଢ଼ିଆ ପୁରା ସଫ୍ଟ ହେଇଯାଏସି। ଆଉ ଇଟା ସକାଳ ଟାଇମ୍ ହଉଛେ, ତ ଏଥିରେ ଆଲୁ ବି ନାଇଁ ବନେଇ କି ଖଟା ପାଣି ନାଇଁ ବନେଇ, ନେକ୍ସଟ ଭିଡ଼ିଓରେ କେତେବେଲେ ଗୁଟେ ବନାମି। କାଁ କରି ବୋଇଲେ ଇହାଦେ ଖାଲି ଛାନୁଛେଁ, ଇଟା ଛାନିକିରି ରଖିଦେଇଥିମି। ଆଉ ଇହାଦେ ଛୁଆମାନେ କେହି ନାଇନ, ଉପର ବେଲି ଆସ୍ଲେ କା'ନ ଖାଏବି। ତ ଦେଖୁନ୍, ମୋର୍ ଗୁଲା ରେଡ଼ି ହେଇଗଲା। ଆଉ ଚଟ୍ କରୁଥିଲା କିନି, ବିଲକୁଲ୍ ବି ମୁଇଁ ହାତ୍ ନାଇଁ ଲଗେଇ। ଗୁଲା ରେଡ଼ି ହେଇଗଲା ମାନେ କିନି ଇଟାକେ ମୁଇଁ ଢାପିକି ରଖିଦେମି 10-15 ମିନିଟ୍ ତକ୍। ଆଉ ଢାପିକି ରଖି ସାରିଲା ବେଲେ ମୁଇଁ ଅଲଗା କାଁ କାଁ କାମ୍ କରୁଥିମି। 10-15 ମିନିଟ୍ ସାରିଲା ପରେ ଫିର୍ ଇଟାକେ ମୁଇଁ ବେଲମି, ଆର୍ ବେଲି ସାରିକିରି ଛାନିକରି କିନି ରଖିଦେଇଥିମି। ଇହାଦେ ଟିକେ ଫ୍ରି ଟାଇମ୍ ମିଲଲା କେ ମୁଇଁ ଇଟା ବନେଇ ଦଉଛେଁ। ଆଉ ଭିଡ଼ିଓ ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ୍ ବି ନାଇଁ ଭୁଲବେ। ପହେଲାରୁ ମୁଇଁ ନାଇଁ କହିନ ସେଟା। ତ ଦେଖୁନ୍, ଇଟା 15-20 ମିନିଟ୍ ହେଇ ସାରିଲା ପରେ ଫିର୍ ଭିଡ଼ିଓ ବନେଇଛେଁ ମୁଇଁ। ଆଉ ଭଲ୍ କରି ତାକେ ଟିକେ ମୁଇଁ ଚଟକି ଦଉଛେଁ, ଯେନ୍ତିକି ରୁଟି ଆମେ ଅଟା ବେଲସୁଁ ହେନ୍ତା ଚଟକି ଚୁଟକା ଟିକେ ଦଉଛେଁ। ତାପରେ ଏଥିରେ ମୁଇଁ ଗୁଲା ବନାମି ଇହାଦେ, ପୁରା ପତଲା ପତଲା କରିକିନି, ଯେନ୍ତା ଆମେ ରୁଟି ବେଲସୁଁ ହେନ୍ତା ବନେଇ ଦଉଛେଁ, ପତଲା ପତଲା କରି ବେଲି ଦଉଛେଁ। ଗୁଟେ ଗୁଟେ କରି ବି ହେସି ଯେ କିନି ମତେ ଟିକେ କଧରା ଲାଗ୍ସି ଗୁଟେ ଗୁଟେ କରି ବନାଲା ବେଲକେ। କାଁ କହୁନ୍ ତ, କେତେ ଖେଲୁଥିମି ବାଗିର୍ ଲାଗ୍ସି। ଆଉ ମୁଇଁ ହେନ୍ତି କିନା ବନେଇ ଦେସି, ପୁରା ବଡ଼ଟେ କରିଦେସି ରୁଟି। ଆଉ ହେନ୍ତା ଗୋଲ୍ ଜାଗାଟେ ନେଇକିରି ଦାବି ଦାବି ଦେସି ଆଉ ରଖିଦେସି। ପୁରା କଧରା କଧରା ଲାଗିଯାଏସି ଗୁଟ୍ ଗୁଟ୍ କରି। କେତେ ହେନ୍ତି ଖେଲୁଥିବେ, ସେ କଚଡ଼ି ଲେଖେନ୍ ହେନ୍ତା କେତେ ଖେଲୁଥିବେ ବୋଲିକିରି ଭାବିକରି କିନି ମୁଇଁ ହେନ୍ତା କରିଦେସି ନ। ତ ମୋର୍ ଅଟା ବେଲା ହେଇଯାଉଛି। ଚାରି ସାଇଡ଼୍ ଯେନ୍ ମୋଟା ରହିଯାଏସି, ମଝି ପତଲା ରହେସି ବି କିନି, ମଝିରେ ମଝିରେ ସାଇଡ଼୍ରେ ସାଇଡ଼୍ରେ ବି ମୁଇଁ ବେଲି ଦଉଛେଁ। ସବୁଆଡ଼େ ସମାନ ହେବାର୍ କଥା। ବେଲ୍ଲା ବେଲକି ଟିକେ ସମାନ କଲେ ଭଲ୍ ହେସି। ବେଶୀ ମୋଟା ହେଇଗଲେ ବି କିନି ଲେସଡ଼େଇ ଯାଏସି, ବେଶୀ ମୋଟା ଭଲ୍ ନାଇଁ ହୁଏ ଟିକେ। ହେଇଗଲା ଆମର ରୁଟି। ସବୁଆଡ଼େ ସମାନ କରି ମୁଇଁ ବେଲି ଦଉଛେଁ। ଆଉ ଗୁଟେ ଜାଗା ଆନିକିରି ଦେଖୁନ୍, ଗୋଲ୍, ଇଟା ଟିକେ ଛୋଟ୍ ବାଗିର୍ ହେଲା, ତ ଏଥିରେ ମୁଇଁ ଦାବି ଦାବିକି ରଖିଥିଲି। ଯେତେ ଛୋଟ୍ଟା କରବା ସେତେ ଛୋଟ୍ ଛୋଟ୍ ହେବା, ଟିକେ ମିଡ଼ିୟମ୍ ସାଇଜ୍ର କଲେ କିନି ବଢ଼ିଆ ହେସି। ତ ଇ ଗୁଟେ ଜାଗାରେ ଇଟା ଛୋଟ୍ ଛୋଟ୍ କରି ହେଇଯାଇଛେ ବୋଲେ, ଛୋଟ୍ ଛୋଟ୍ ହେଲା ଆର୍ ଫିର୍ କେତେ ବେଲୁଥିମି ଡବଲ୍ ଟିବଲ୍ ବୋଲିକିରି କିନି ହେଟା ହେତ୍କି ନ ଛୋଟ୍ ଛୋଟ୍ଟା ବନେଇଛେଁ। ଫିର୍ ନେକ୍ସଟ ଯେନ୍ ବନାଲି କିନି ବଡ଼୍ ଗୋଲ୍ଟା ଗୁଟେ ନେଲି ଆଉ ଫିର୍ ବନେଇଛେଁ। ଏତ୍କି ଏଟା ଛୋଟ୍ ଛୋଟ୍ ହେଲା ବସନ୍, ଆଲୁ ଟିକେ ନାଇଁ ଧରଲେ ହେଲେ ଭଲ୍ ଲାଗ୍ସି କେଁ? ଭଲ୍ ନାଇଁ ଲାଗେ। ଘରେ ଯଦି ବନାବ, ଛୋଟ୍ ବି ହେଇଯିବା, ବଡ଼୍ ବି ହେଇଯିବା। ବିକ୍ସନ୍ ଯେନ୍ ମାନେ ଗୁଟେ ସାଇଜ୍ର ବନାସନ୍, ହେଲେ ମୋର୍ଟା କେତେବେଲେ ଛୋଟ୍ ହେଇଯାସି, କେତେବେଲେ ବଡ଼୍ ବି ହେଇଯାସି। ତ ଆଉ ଗୁଟେ ଜିନିଷ୍ ଦେଖୁନ୍ କହୁଛେଁ ମୁଇଁ, ଗୁଟେ କପଡ଼ାଟେ କିନି ଭିଜେଇକିରି ରଖିଥିବେ, ଆଉ ବେଲ୍ତେଲ୍ ଗଲେ ସେଟାକେ ଢାପି ଦେଇତେଲ୍ ଗଲେ ବଢ଼ିଆ ହେସି, ଶୁଖି ନାଇଁ ଯାଏ। ଆଉ ବେଲ୍ତେଲ୍ ଯିବ, ସେଥିରେ ଥୁଇତେଲ୍ ଯିବ, ତାପରେ ଢାପି ଢାପି ଦଉଥିଲେ କିନି ବଢ଼ିଆ ହେସି। ତ ଏତ୍କି ବେଲି ସାରିଲି ମୁଇଁ, ତାପରେ ଦେଖୁନ୍ ଫିର୍ ବେଲୁଛେଁ। ଆଉ ଇଟା ବଡ଼୍ ସାଇଜ୍ରଟା ଗୁଟେ କିନି ନେଇଛେଁ, ହେଟା ଅତି ଛୋଟ୍ ହେଇଗଲା ବୋଲିକିରି ଫିର୍ ବଡ଼୍ ସାଇଜ୍ର ନଉଛେଁ। ତ ଫିର୍ ଦେଖୁନ୍ ବେଲି ଦଉଛେଁ, ଅଟା ଯେତେ ବି ଅଛେ କିନି ହେନ୍ତି ବେଲି ବେଲି କରି ମୁଇଁ ସବୁ ବେଲି ଦେମି ଆଉ ଗୋଲ୍ ଗୋଲ୍ କରି କରି ଥାଲିରେ ରଖିଦେମି, କପଡ଼ା ଢାପତେଲ୍ ଯାଉଥିମି। ତ ଢାପି ଢାପୁନ୍ ଶୁଖି ନାହେଲେ ଯିବା ବେଲୁନ୍ ବେଲୁନ୍ ସବୁ, ଆର୍ ଏଖି ଥରିକି ସବୁ ବେଲି ଯାଇକିରି, ବେଲିକିରି କିନି କପଡ଼ା ଢାପିକିରି ନେଇକିରି ଛାନବାର୍ ଅଛି ଖାଲି ମୋର୍, ଛାନିକି ଡବାରେ ରଖିଦେଇଥିମି। ଫେର୍ ଗୁଟେ ଗୁଲା ରେଡ଼ି ହେଇଗଲା। ଫେର୍ ହେନ୍ତା ଗୁଲ୍ ଗୁଲ୍ କର୍ମି, ଆଉ ଦୁଇ ତିନିଟା ଗୁଲା ହେବା କାଏଁସେ। 4 ଚାମଚରେ ସୁଜି ଆରୁ 2 ଚାମଚ ମଇଦାରେ କେତେ ହେବା ବୋଲି ଭାବୁଥିସି, ମୁଇଁ ବି ଭାବୁଥିନି ଆଗରୁ ହେନ୍ତା। ବାକି ବହୁତ୍ଟେ ରୁଟି ହେଇଯାଏସି। ହେଟା ପୁରା ପତ୍ଲା କରି ବେଲ୍ବେ ଆର୍ ଗୋଲ୍ ଗୋଲ୍ ହେବା କିନି, ବହୁତ୍ଟେ ଗୁପଚୁପ୍ ହେଇଯାଏସି। ଲଟ୍କି ଲଟ୍କି ବି ଯାଏସି ବେଲେ ତାର୍ ଉପରେ କିନି ମଇଦା ଟିକେ ଟିକେ ଝିଟି ଦେଲେ ବଢ଼ିଆ ହେସି। ଆଉ ଫେର୍ ଗୋଲ୍ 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 କରିଦେନି। ଆଉ ସେଟା ଆଉ ଟିକେ କିନି ଗୋଲ୍ ଗୋଲ୍ କରିକି ବେଲ୍ନା ବାଡ଼ି ଦେଖେଇଦେଲେ କିନି ବଢ଼ିଆ ହେସି, ଆହୁରି ପତ୍ଲା। ବାକି କେନ୍ଟା କର୍ସି, କେନ୍ଟା ଟିକେ ମୋଟା ହେଇଗଲା ଲାଗଲେ କର୍ସି, ନାହେଲେ ତ ନାଇଁ କରେ। ଇଟା ଲଟ୍କି ଯାଏସି, ଲଟ୍କି ଗଲେ ବି କିନି କିଛି ନାଇଁ ହୁଏ, ଫେର୍ ବି ଇଟାକେ ଛଡ଼େଇ ଛଡ଼େଇ କରି ଛାନି ହେସି। ଭିଡ଼ିଓକେ ମୋର୍ ଲାଷ୍ଟ ତକ୍ ଦେଖିବେ ବୋଲି ମୁଇଁ ସବୁବେଲେ କହେସିଁ ଆପଣମାନଙ୍କୁ, ମୋର୍ ଫ୍ରେଣ୍ଡମାନଙ୍କୁ। ଆଉ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର୍ କରବାଟା ମାନେ ବିଲକୁଲ୍ ବି ନାଇଁ ଭୁଲବେ। ଭିଡ଼ିଓ ଲାଷ୍ଟ ତକ୍ ସଭେ ଦେଖିବେ। ତ ଦେଖୁନ୍, ମୁଇଁ ତେଲ୍ ଗରମ୍ କରିକରି କିନି, ବେଶୀ ତେଲ୍ ମୁଇଁ ନାଇଁ ଦେଇ, ଛାନି ଦଉଛେଁ। କେନ୍ତା ଫୁଲିଛେ ଯେ ତ ଦେଖିପାରୁଥିବେ, ମସ୍ତ ଫୁଲୁଛେ। ଆଉ ବାକି ଗୁଟେ ଗୁଟେ ନାଇଁ ବି ଫୁଲେ କହୁନ୍ ତ, କେନ୍ଟା କେନ୍ତେ ବେଲେ ନାଇଁ ବି ଫୁଲେ। 100ଟା ଯଦି ବନାବ ବୋଲେ 10-20ଟା ବାଧ୍ୟ ନାଇଁ ଫୁଲା ହେବା। ଆଉ ଛାନ୍ଲା ବେଲେକେ ଦେଖୁନ୍, ଟିକେ ଦାବି ଦେବି, ଦାବି ଦେଲେ ପୁରା ଫକ୍ କରି କିନି ଉସ୍କି ଆସି। ପକଉନ୍ ସାର୍ ତାହାକେ ଟିକେ ଯାଏଁଥି ଛାନୁଥିଲେ କିନି ଦାବି ଦେଲେ ପୁରା ଫକ୍ କରି ହେଟି ପଡ଼୍ସି। ଆଉ ଦେଖୁନ୍ କେନ୍ତା ହେଇଛେ ମୋର୍ ଗୁପଚୁପ୍ ଯେ। ଇଟା ତ ଟିକେ କମ୍ ଫୁଲିଛେ, ବେଶ୍ ହେନ୍ତା ହେଇଯାଏସି ନ। ରେଡ଼ି ହେଇଗଲା ମୋର୍ ଗୁପଚୁପ୍। ଦେଖୁନ୍, ପୁରା